ସୋ, ଫାଇନାଲି ଏଇଟା ପରାସରା ଆଇଲୁ ନା ଆମେ। ଏଇଟା ଦେଖଉଛ, କ୍ୟାମେରା ଫୋକସ୍ କରୁ। ତ ଚାଲ ଦେଖଉଛ ତମକେ। ହାଏ, ହ୍ୟାଲୋ, ଜୁହାର, ଜୟ ମା ସମଲେଇ। Most welcome to my new vlog. So, ଆଜିର୍ ବ୍ଲଗ୍ଟା ଇଣ୍ଟରେଷ୍ଟିଂ ହେବା, କାଁ କରି ବୋଲେ ଆଜ୍ ଇଜଗାଁ ଆମେ ଯାତ୍ରା ଦେଖି ଯାଉଛୁଁ। ତ ସେନ କାଁ କାଣା ହେସି ଦେଖବାର୍ ଲାଗି ତୟାର ହେଇଥ। ସୋ, ଚାଲ ଷ୍ଟାର୍ଟ କର୍ମା ଭିଡ଼ିଓ। ତ ଏଇଟା ଆମେ ଚାଲଲୁ ଇଜଗାଁ, ବରମାହି ଅଛେ। ଆଉ ଏଇଟା ଦେଖିପାର ଲୋକେସନ୍, ଏଇଟା ହଉଛେ ପାର୍ ହେଲୁ, ଚାଲ ଯିମା। ଭାବୁଥିବ କି ଇ ମାନେ କେହିଁ ଯାଉଛ ବୋଲି, ତ ଇଆଡ଼ୁ ଏଖା ଦେବୀ ଦ୍ୱାରଶୁନୀ ଆସବେ ସିନ୍ଧେକେଲାରୁ, ତ ଲଗଭଗ 13 କିଲୋମିଟର ସାୟଦ ହେଇଯିବା। ତ ହେତେ ଦୂର ଆଏବାଟା ବି କମ୍ ଖେଚଡ଼ର କଥା ନାଇଁ ସେ। ଆଉ ଚାଲ ଦେଖମା, ୱେଟ୍ କର୍ମା କେତେବେଲେ ଆଉଛନ୍। ହେଇଗଲାନ 6:30 ପାଖାପାଖି, ଏବେ ବି ନି ଆବାର୍ ତ। ତ ଚାଲ ଦେଖଉଛେଁ ହେଲେ କେନ୍ତା କେନ୍ତା ହଉଛେ। ତ ଫାଇନାଲି ଏଇଟା ପରାସରା ଆଇଲୁ ନା ଆମେ। ଏଇଟା ଦେଖଉଛ, କ୍ୟାମେରା ଫୋକସ୍ କରୁ। ତ ଚାଲ ଦେଖଉଛ ତମକେ। ସୋ, ସବୁ ଯାତ୍ରା ଯୁତ୍ରି ସରିଗଲା ଆଉ ଆମେ ପଲେଇ ଆଇଲୁ। ରାତି ହେଇଗଲା 10:30। ତ ଭିଡ଼ିଓ ଭୁଡ଼ା ନାଇଁ ବନେଇ ପାରି, ଇଟା ଏଣ୍ଡିଂଟା ବନଉଛେଁ। ତ କାଲି ବହୁତ ହଇରାଣ ହେଇଛୁଁ ଭାଇ, ବହୁତ ହଇରାଣ। ସେନ ବୁଲବାର୍ ଥି ନି, ସେନ ବହୁତ ମଜା ଲାଗଲା ଆକ୍ଚୁଆଲି। କାଲି ଫୋନ୍ ପେ, ପେଟିଏମ୍ ୟା ଗୁଗୁଲ୍ ପେ କିଛି ନାଇଁ ଚାଲୁଥାଇ। କାଲି ଫୁଲ୍ ବରବାଦ ପୁରା ହେଇଗଲି। ଲାଇଫ୍ରେ ହେନ୍ତା ହଇରାଣ କେଭେ ନାଇଁ ହେଇଥାଇ। ଶଶୀ, କେନ୍ତା ଲାଗଲା ଯାତ୍ରା? ବହୁତ ଭଲ୍ ଲାଗଲା। ଘରର୍ ଲୋକ୍ ଦେଇଥିଲେ ପଏସା, କାଣା ଆନବାକେ ଝିଲପି, ତ 10:30 ହେଇଗଲା, ତ କିଛି ନାଇଁ ଆନି ପାରି ସବ୍। ପୁରା ଦୁକାନ ଦୁକିନ ଖାପି ଦେଇଥିଲା ସବୁ। ଆଉ ଭିଡ଼ିଓ ଇନ ଏଣ୍ଡ କରୁଁ। I Hope କି ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗୁଥିବା, ଭଲ୍ ଲାଗିଥିବା। ମୁଇଁ ଜାନିନି କେନ୍ତା ହେଇଛେ ଯେ। ସୋ ଭିଡ଼ିଓଟା ଇନ ଏଣ୍ଡ କରୁଁ। I Hope କି ଭିଡ଼ିଓଟା ଭଲ୍ ଲାଗିଥିବା ଆପଣଙ୍କୁ। ତ ବହୁତ ଜଲ୍ଦି ଭେଟ ପଡ଼ମା ଆଉ ଗୁଟେ ବ୍ଲଗ୍ ସାଙ୍ଗେ। ସେତେବେଳେ ଟାଟା, ବାଏ ବାଏ।